ଫୁଲ୍ ଡିଜାଇନର କଲେକ୍ସନ୍ ଦେଖୁନ୍, ମ୍ୟାରେଜ୍ ସିଜନ୍ ଲାଗି, ପାର୍ଟି ପ୍ରୋଗ୍ରାମ ଲାଗି ପୁରା ଫୁଲ୍ ଡିଜାଇନର କଲେକ୍ସନ୍। 11,000, 12,000 ଆପଣଙ୍କୁ ପଡ଼ିଯିବା। ବାକି ଇନୁ ନେବେ ତ ସୁମିତ ଭାଇଙ୍କ ରେଟ୍ ଲାଗ୍ବା। ଯେ ନେବାକେ ଚାହୁଁଛନ୍ ଜଲଦି ଜଲଦି ନେଇଯାଉନ୍, ନାହେଲେ ଆର୍ କିଏ ନେଇଯିବେ। ପୁରା ଲେଟେଷ୍ଟ କଲେକ୍ସନ୍। ଦେଖୁନ୍ କେନ୍ତା ଆଞ୍ଚଲ ହେଇଛେ। ଆଉ ବଡି ସାଇଡ୍‌ଟା ବି ଦେଖେଇ ଦଉଛେ, ଯେ ନେବାକେ ଚାହୁଁଛନ୍ ଜଲଦି ନେଇଯାଉନ୍। ଗଲା ହପ୍ତାରେ ତ ଆମେ ସୁମିତ ଭାଇଙ୍କର ଶାଢ଼ୀ କଲେକ୍ସନ୍ ଦେଖି ନାଇଁ ପାରଲା। ଆଉ ଦେଖୁନ୍ ଇ ଥର କେତେ ମାତ୍ରାରେ ଶାଢ଼ୀ ମାନେ ସବୁ ଆସିଛେ, ପୁରା ନୂଆ ନୂଆ କଲେକ୍ସନ୍। ଦେଖୁନ୍, ଗୁଟା ହଲ୍‌ରେ ସମ୍ବଲପୁରୀ ଶାଢ଼ୀ ପୁରା ଫୁଲ୍ ହେଇଛେ। ଦେଖୁନ୍, ବଣ୍ଡଲ ବଣ୍ଡଲ ସୁମିତ ଭାଇ ଶାଢ଼ୀ ବହରୁଛନ୍, ପୁରା ଘର ଫୁଲ୍ ହେଇଛେ। ସୁମିତ ଭାଇ, ଆସ ଆସ, ଜଲଦି ଆସ। ଏ ବାପ ରେ ବାପ, ଟରକ ଟରକ, ଟେରେନ୍ ଟେରେନ୍। ସୁମିତ ଭାଇ, ଜୁହାର। ଜୁହାର ଟେ କର ହୋ। ଜୁହାର, କେନ୍ତା ଅଛ? ଚାଲିଛେ ବଢ଼ିଆ। ଚାଲିଛେ ତ? ହଁ। ଗଲା ହପ୍ତା ପୁରା ଫାକି ମାରି ନେଲ। ଛାଡ଼, ଇ ହପ୍ତାରେ କାଣା କଲେକ୍ସନ୍? ଭିଡିଓ ନାଇଁ ଦେଇ ପାରଲୁ, କାହିଁକି ଲାଇନ୍ ନାଇଁ ଥିଲା। ପାୱାର କଟ୍ ଲାଗି ଭିଡିଓ ହିଁ ନାଇଁ ବନେଇ ପାରଲୁ। ବେଲେ ଇ ହପ୍ତାରେ କେନ୍ତା କଲେକ୍ସନ୍ ରହେବା? ଡିସକାଉଣ୍ଟ, ଅଫର କାଣା, ସେଲ୍ କାଣା ରହେବା? ଇ ହପ୍ତାରେ ତ ବଢ଼ିଆ ବଢ଼ିଆ ଖାଲି ବଡ଼ ବଡ଼ କଲେକ୍ସନ୍ ମାନେ ବି ଅନା ହେଇଛେ। ବିହାଘରିଆ ଲାଗି ତ ସାନ ସାନ କଲେକ୍ସନ୍ ଯୋଡ଼ା ଯୋଡ଼ା ଦେଖୁନ୍ ଆଇଛେ। ସବୁ ଭେରାଇଟିର ଆଇଛେ। ଯେନ୍ଟା ସ୍ପେଶାଲ ଦେଖାମା ଆଜି। ଇନୁ ଅଛେ, ଥପି ମରା ହେଇଛେ। ହେଟା ଦେଖାମା, ଇଆଡ଼େ ବି ଦେଖାମା, ଦେଖୁନ୍ ବଡ଼ ବଡ଼ ଶାଢ଼ୀ ମାନେ। ଯେନ୍ଟା ଅଛି ସବୁଟା ଦେଖାମା। ବାପ ରେ ବାପ। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଆପଣମାନଙ୍କୁ ଆଉ ଗୁଟେ ନୂଆ ଭ୍ଲଗ୍ ଭିଡିଓରେ ବହୁତ ବହୁତ ସ୍ୱାଗତ କରୁଛେଁ। ଆପଣମାନଙ୍କର ବହୁତ ସାରା କମେଣ୍ଟ ରହୁଛେ କି ସୁମିତ ଭାଇ ଘରକେ କେନ୍ତା ପହଞ୍ଚି ପାରବେ, ସୁମିତ ଭାଇ ଘର କେନ୍ ଠାନେ ଅଛେ। ତ ଭିଡିଓରେ ତ ସବୁ କିଛି ମୁଇଁ ଡିଟେଲ୍ସ ଦଉଛେ, ଫେର୍ ବି ଆପଣମାନେ ଅସୁବିଧାରେ ପଡ଼ି ଯାଉଛନ୍। ତ ଆପଣମାନେ ଯେତେବେଲେ ବି ଆଉଛନ୍, ପହେଲା ସମ୍ବଲପୁରର ଫେମସ୍ ସମଲେଇ ମନ୍ଦିରକେ ଆସବେ। ଆଉ ସମଲେଇ ମନ୍ଦିରରୁ ଆପଣମାନେ ଆସବେ ବଡ଼ ବଜାର ଦୁର୍ଗା ମନ୍ଦିର ଛକ୍‌କେ, ପୁରା ଫେମସ୍ ହେଇସାରିଛେ। ତାର୍ ବାଦେ ଆପଣମାନେ ଦେଖବେ ଇନେ ମେଡିସିନ ଦୁକାନ ଅଛେ। ଇ ମେଡିସିନ ଦୁକାନରୁ ଆପଣଙ୍କୁ କେନ୍ ଠାନକେ ଯିବାର ଅଛେ, ମୁଇଁ ଆପଣଙ୍କୁ ବତେଇ ଦଉଛେ। ଇ ମେଡିସିନ ଦୁକାନ ଲାଗିକିରି ଦେଖୁନ୍ ଗୁଟେ ଗଲି ଯାଇଛେ। ଦେଖୁନ୍, ଇଟା ହଉଛେ ସମ୍ବଲପୁରର ଫେମସ୍ କୁଷ୍ଟାପଡ଼ା, ଯେନ୍ଟା କି ସମ୍ବଲପୁରୀ ଶାଢ଼ୀର ପୁରା ହବ୍ ହେଇସାରିଛେ। ଆର୍ ଆପଣମାନେ ଆଇବେ, ଦେଖବେ ବହୁତ ସାରା ବେପାରୀ ଆଜ୍ଞାକର ବ୍ୟାନର ମାନେ ଲାଗିଥିବା। କେନ୍ ବ୍ୟାନର ଦେଖିକିରି କେନ୍ ଠାନକେ ଯିବାର ଅଛେ, ମୁଇଁ ଆପଣଙ୍କୁ କ୍ଲିୟର କରି ଦଉଛେ। ଦେଖୁନ୍, ଇନକେ ଆଇବେ, ଅଟକିବେ, ଦେଖବେ ଇଟା ଗୁଟେ ଛକ୍ ବାଗିର ପଡୁଛେ, ଇନେ ତୁଲସୀ ଚଉରା ଅଛେ, ପାନ୍ ଦୁକାନ ଅଛେ। ଆପଣଙ୍କୁ ଇ ବାଟୁ ସିଧା ଯିବାର ନାଇନ, ଆପଣଙ୍କୁ ଇ ବାଟୁ ରାଇଟ୍ ସାଇଡ୍ ଯିବାର ଅଛେ। ଆଉ ଦେଖୁନ୍, ପଡ଼ାକେ ଏଣ୍ଟର ହେଉନ୍ ସାର୍ ଆପଣଙ୍କୁ ବହୁତ ସାରା ବ୍ୟାନର ଦେଖବାକେ ମିଲବା। କେନ୍ ବ୍ୟାନର ଦେଖିକିରି ଆପଣଙ୍କୁ ଯିବାର ଅଛେ, ମୁଇଁ ଆପଣଙ୍କୁ ଇ ଭିଡିଓରେ କ୍ଲିୟର କରିଦେମି। ଫାଇନାଲି ମୁଇଁ ପହଞ୍ଚି ସାରିଛେ ସୁମିତ ଭାଇ ଘରକେ। ଆଉ ଦେଖୁନ୍, ଇନେ ସୁମିତ ଭାଇଙ୍କ ବ୍ୟାନର ଲାଗିଛେ, ସୁମିତ ମେହେର। ଆଉ ଇନେ ପୁରା ତାଙ୍କର ବ୍ୟାନର ଦିଆହେଇଛେ, ମା ମଙ୍ଗଳା ହ୍ୟାଣ୍ଡଲୁମ୍। ଆଉ ଇଟା ସୁମିତ ଭାଇଙ୍କର ଘର ଅଛେ। ସୁମିତ ଭାଇ ଘରେ ବି ବହୁତ ସାରା କଷ୍ଟମର ଆସିକିରି ପହଞ୍ଚି ସାରିଛନ୍। ତ ଆଜି ଷ୍ଟାର୍ଟ କେନୁ କରମା, ଲୋରୁ କି ହାଇରୁ? ଲୋରୁ ଖାଲି ବତେଇ ଦଉଛେ। ଷ୍ଟାର୍ଟ ତ ସଦାବେଳେ ଲୋରୁ ହିଁ କରା ହଉଛି। ଆଚ୍ଛା, ଠିକ୍। ଯେନ୍ତା କି 700 ଅଛେ। ହଁ, 700, ହଁ। ଏଟା 500 ଅଛେ। 500 ଅଛେ। ସବୁ କଲେକ୍ସନ ଜହ କରି ଦେଖୁଛନ୍ ଆପଣ। ହଁ, ହଁ, ହଁ। ଖାଲି ସ୍କ୍ରିନଶଟ ମାରିକି ମତେ ପଠେଇଦେବେ, କଲର ଅପସନ୍ସଟା ପଠେଇଦେବେ। ତାର ବାଦ ଏଟା 1100 ଅଛେ। 1100। ଏଟା ଦେଖୁନ୍ 1400 ଅଛେ। 1400। ଏଟା ଦେଖୁନ୍ 1300। 1300। 1350 ବାଲା ବି। 1350 ବାଲା। ବଣ୍ଡଲ ବଣ୍ଡଲ ବି ନେବେ ବେଲେ ଏନ୍ତା ଅଛେ। ଆଚ୍ଛା, ଆମକୁ ଏନ୍ତା ବଣ୍ଡଲ ଦରକାର କହିଲେ ହିଁ ମିଲିଯିବା। ବଣ୍ଡଲ ମିଲିଯିବା। ୟା ଦେଖୁନ୍। ଇ ତଲେ ଦେଖୁନ୍ 1700 ର ଅଛେ। 1700। ତାର ବଣ୍ଡଲ ବି ଅଛେ। ଠିକ୍। ଆଉ ପେଚୱାର୍କ ଶାଢ଼ୀ ମାନେ ଦେଖୁନ୍। ପେଚୱାର୍କ ଶାଢ଼ୀ। ଆଚ୍ଛା, ଏ ଦେଖୁନ୍। 1800 ଟଙ୍କାନୁ ଷ୍ଟାର୍ଟ। କେତେ, କେତେ, କେତେ? 1800 ଟଙ୍କା। 1800 ରୁ ଷ୍ଟାର୍ଟିଂ। ଷ୍ଟାର୍ଟିଂ ଅଛେ। 1800 ନେଇ କରି 3000 ତକ୍ ଅଛେ। ଆଉ ବେଡସିଟ୍ ମାନେ ବି ଆମର ପାଖେ ଆଭେଲେବଲ୍ ଅଛେ। ବେଡସିଟ୍। ସାନ ଶାଢ଼ୀ ମାନେ ଦେଖୁନ୍, 1800 ଟଙ୍କା ଯେନ୍ତା। ଆଚ୍ଛା, 1800। 1800 ଟଙ୍କାରେ ନୂଆ କାଣା ଆସିଛି? ଏ ଦେଖୁନ୍। 1800 ଟଙ୍କାରେ ଏଇଟା ହିଁ ନୂଆ। ଆଚ୍ଛା, ଟିକେ ସେ ସାନ ହରିଣ ନି କେଁ? ହଁ। 1800। ଏଟା 1800। ବଢ଼ିଆ। ଆଉ ଆପଣ ଯଦି ଯେନ୍ତା ଯୋଡ଼ା ଯୋଡ଼ା କହୁଛନ୍, ହଁ, ହଁ। ରେଟ୍ ମାନେ ଯେନ୍ତା। ଦେଖୁନ୍। ସାନ ସାନ ଶାଢ଼ୀ ମାନେ ପ୍ରାୟ ସଦାବେଳେ ଦେଖଉଛୁ। ବୋଲେ ଆଜି ବେଶୀ ଫୋକସ୍ ବି ନାଇଁ କରବାର। ଅଛେ ବୋଲି ଦେଖେଇ ଦଉଛେ। ଦେଖୁନ୍। ଏ ଦେଖୁନ୍, ଏଟା ଆରେ ବାহ। 2500 ଟଙ୍କା ଲେଖା। ମାତ୍ର 2500। ହଁ। ଦେଖୁନ୍, ମାତ୍ର 2500 ପଡ଼ବା। ତାର ଯୋଡ଼ା। ଏ ଦେଖୁନ୍, ଡବଲ ପିସ୍ ବି ରହୁଛେ। ଆଉ କଲେକ୍ସନ ମାନେ ଦେଖୁନ୍, ଏଟା ଦେଖୁନ୍, 2400। ବାପ ରେ ବାପ, ଦେଖୁନ୍, ପୁରା ହ୍ୟୁଜ୍ କଲେକ୍ସନ ଦେଖୁନ୍ ସମ୍ବଲପୁରୀ ଶାଢ଼ୀର। ଆଉ ଇ ଶାଢ଼ୀ ଦେଖୁନ୍, କେତେ ସୁନ୍ଦର ହେଇଛେ। ଦେଖୁନ୍ ଭଲ ଭାବେ। ମାତ୍ର ଲାଗିଯିବା 2400। 2600। 24, 2400। 2400 ଟଙ୍କା, 2400। ଆର୍ ଦେଖୁନ୍। ଯୋଡ଼ା ଯୋଡ଼ା ଇନୁ ଅଛେ, ଭିତରୁ ଯେନ୍ଟା ଆନଲି, ଆଉ ଅଛେ ଭିତରେ, ନା ଆନି ହେବା। ଏଟା ଅଛେ ଗୁଟେ ଥପି, ଏଟା ଗୁଟେ ଥପି, ଦୁଇ, ତିନି, ଏନ୍ତା ଆପଣ ଘରକେ ଭିଜିଟ କରବେ ବେଲେ ହେଟା ସବୁଟା ଆପଣଙ୍କୁ ଯୁଡ଼ା ଯୁଡ଼ା ସିଙ୍ଗଲ ସିଙ୍ଗଲ ପିସ୍ ବି ନେମି କହବେ ବେଲେ ମିଲିଯିବା। ମିଲିଯିବା। ଆଜିର ଷ୍ଟାର୍ଟ କଲେକ୍ସନ କରମୁ ଥାନ ଡିଜାଇନ। ଥାନରୁ ଆଜି ଷ୍ଟାର୍ଟିଂ ହେବା। ଷ୍ଟାର୍ଟ କରମା। ଇ ସବୁଟା କାଣା କି, ଇ ସବୁଟା ବିହାଘରିଆ ଲାଗି ଆପଣ ଜାନୁଛନ୍ ବି, ଦେଖୁଛନ୍ ବି, ଘରକେ ଭିଜିଟ କରୁନ୍। ସେ ସାନ ଶାଢ଼ୀ କେତେରୁ କେତେ ଭିତରେ ଆସିଯିବା? ଏଟା 2ରୁ 3000 ଭିତରେ ଥିସି। 2ରୁ 3000 ଭିତରେ? 2ରୁ 3000। ବଢ଼ିଆ, ବଢ଼ିଆ। ଭିତରେ ଥିବା। ଆଉ ବାକି 1800ରେ ଯେନ୍ଟା ଥିସି ଏଇଟା, ଏଇଟା ସବୁ ରଖିଦଉନ୍, 11.5 ହାତ ବାହାରସି। 11.5 ହାତ। 12 ହାତ ଭାବିକରି ନାଇଁ ଘିନବେ। ଆଚ୍ଛା, ଘିନଲା ପରେ ଛୋଟ ପଡ଼ିଗଲା କହିଲେ ମୁସ୍କିଲ ହେ। କହିଲେ ମୁସ୍କିଲ ହେ, କାହିଁକି ଆମେ ପ୍ରତି ଭିଡିଓରେ କହୁଛୁ। ଚଲୋ, ଠିକ୍। ଆର୍ ଦେଖମା ଥାନ ଶାଢ଼ୀ ନୂଆ କଲେକ୍ସନ। ଆଜି ଆମକୁ ପହଲା ଦେଖାବେ ବୋଲି କହୁଛନ୍। ଯୁଡ଼ା ଯୁଡ଼ା ଆସିଯିବା। ସବୁ ଯୁଡ଼ା ଯୁଡ଼ା। ଥାନ ଶାଢ଼ୀ ବି ଯୁଡ଼ା ଅଛି କହୁଛେ। ଅଛେ। ଏ ଦେଖୁନ୍, କେତେ ସୁନ୍ଦର କଲେକ୍ସନ ହେଇଛେ, ଆପଣମାନେ ଦେଖି ପାରୁଛନ୍। ଖଇରିଆ ଆଉ ପୁରା ମଷ୍ଟର୍ଡ ୟେଲୋ ରେ କଲେକ୍ସନ ଦେଖୁନ୍। ବିହାଘରିଆ ଲାଗି ସବୁଠାନୁ ହାଇ ଡିମାଣ୍ଡେଡ କଲେକ୍ସନ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ବ୍ଲାଉଜ ପିସ୍ ସବୁ ଆସେ। ବ୍ଲାଉଜ ପିସ୍ ସବୁ ଆସବା? ସବୁ ଆସେ। ଆଚ୍ଛା, କେତେ ଲାଗବା ଏଇଟା? 300 ଟଙ୍କା, 3300। 3300। ଦେଖୁନ୍, ଇ ଶାଢ଼ୀ ଆପଣମାନେ ନେବେ, 3300 ଟଙ୍କା ପଡ଼ବା। ଯୁଡ଼େ ପିସ୍ ମାନେ ଅଛେ, ହେଲା? ଆଚ୍ଛା। ଯୁଡ଼େ ପିସ୍। ଯୁଡ଼େ ଯୁଡ଼େ ପିସ୍ ଅଛେ, ନାଇଁ କି? ହଁ। ଠିକ୍। ଇଟା ଗୋଟେ ଦେଖୁନ୍, ପିଙ୍କ ରେ ଗ୍ରୀନ। ଇଟା ବି ଥାନ ଶାଢ଼ୀ ହେ? ଏଟା ବି ଥାନ ଶାଢ଼ୀ। ୱାଓ, ଦେଖୁନ୍, ସେ 6000 ଟଙ୍କିଆ ଡବଲ ଧଡ଼ି ଶାଢ଼ୀ ଲେଖେ ଲାଗୁଛେ। ଏଟା ଗୋଟେ ଆଇବା। ତାର ବାଦ ଏଟା ବି ଗୋଟେ ଆସବା। ଆଚ୍ଛା, ଆଚ୍ଛା। ଦେଖୁନ୍, ବାକି ଇ ତିନିଟାର ରେଟ୍ 3300। 3300। ହଁ। ଦେଖୁନ୍, ବାକି ସବୁଥିର୍ ଡିଜାଇନ ଅଲଗ ରହୁଛେ। 3300, 3300। ଦେଖୁନ୍, କଲେକ୍ସନ ମାନେ। ବି ମିଲିଯିବା, ଥାନରେ ବି ଯୁଡ଼ା ଆସି। ଥାନର ବି ଯୁଡ଼ା ଆସୁଛେ। ବଢ଼ିଆ। ଆର୍ ଇଟା ଗୋଟେ ଦେଖୁନ୍। ଏଟା ବି ଗୋଟେ ପିଙ୍କ କଲର। ଏ ଦେଖୁନ୍, ଲୋଟସ୍ ପିଙ୍କ। ଲୋଟସ୍ ପିଙ୍କରେ ଦେଖୁନ୍, କଲେକ୍ସନ କେତେ ସୁନ୍ଦର ଲାଗୁଛେ ଦେଖୁନ୍। 3300। 300, ହଁ। 3300। ଦେଖୁନ୍, ଲୋଟସ୍ ପିଙ୍କରେ ଥାନ ଶାଢ଼ୀ ଦେଖିଲେ। ଆମେ ଦେଖମା ଆଉ ନୂଆ କଲେକ୍ସନ। 2800 ଟଙ୍କାର। 2800 ଟଙ୍କା। ପୁରା। ଦେଖୁନ୍, ମୋର୍ ଗ୍ୟାରେଣ୍ଟି, ମୋର୍ ଚ୍ୟାଲେଞ୍ଜ ହେ, ଇ କଲେକ୍ସନ, ଇ ପ୍ୟାଟର୍ନ ଆପଣମାନେ କେନ୍ସି ଠାନେ ଦେଖି ନି ଥିବେ। ଆଜି ଇଟା ପହଲା ଦେଖବାକେ ମିଲଲା ସୁମିତ ଭାଇ ଘରୁ। ଦେଖୁନ୍। ଇ ସବୁ କଲେକ୍ସନ ମାନେ ନା ବେଶୀ ରହେ ନା। ହଁ। ହେଲା। ଆଚ୍ଛା। ଆପଣ କହିବେ ଦେଖଉଛନ୍ ଆଉ ରହବା ନା କଲେକ୍ସନ, ବହୁତ ଜଲଦି ଜଲଦି ସରି ଯାଉଛି। ସରି ଯାଉଛି। ହଁ। ତ 3300 କି 3500? ଏଟା 3300। 3300। ଠିକ୍। ତାର ବାଦେ ଦେଖୁନ୍, ପୁରା ତଲ୍ ନୁ ଉପର ତକ୍ ପୁରା ଥାପି ମାରି ନେଇଛନ୍ ସୁମିତ ଭାଇ ଶାଢ଼ୀ କଲେକ୍ସନ। ଏଟା ଗୋଟେ 3400 ରେ ଅଛେ। 3400। ହଁ। ଦେଖୁନ୍, କେତେ ଗୁଜା ଗୁଜା ପର୍ବତ ଲେଖେ ଡିଜାଇନ ପଡ଼ିଛେ ଦେଖୁନ୍। 3400 ବୋଇଲେ ନା? ଦେଖୁନ୍, 3400 ଟଙ୍କା। ଦେଖିଲେ ଭେରାଇଟି। ଆଉ ଥାନ ଡିଜାଇନ ମାନେ ବି ଦେଖୁନ୍। ଉପରୁ ତଲ୍ ତକ୍ ଅଛେ। ଘରକେ ଖାଲି ଭିଜିଟ କରୁନ୍, ଜାନି ପାରବେ ରେଟ୍ ମାନେ। ଦେଖୁନ୍। ତାରବାଦ ଦେଖୁନ୍ ଧଡ଼ି ଡିଜାଇନ। ଇଟା କାଣା ମେଜେଣ୍ଟା କି ପର୍ପଲ ବୋଲସନ୍? ଏଟା ଜାମୁନି କଲର। ଜାମୁନି କଲର, ନାଇଁ କେଁ? ହଁ, ଜାମୁନି ପିଙ୍କ। ଜାମୁନି ପିଙ୍କ। ଦେଖୁନ୍, ବ୍ଲାଉଜ ପିସ୍ ବାଲା। ଦେଖୁନ୍, ପୁରା ଶୁଭ ଡିଜାଇନରେ ଆଞ୍ଚଲ କାମ ହେଇଛେ। ଆଉ ବ୍ଲାଉଜ ପିସ୍ ଆଇବା? ହଁ। ବ୍ଲାଉଜ ପିସ୍ ବି ଆସିଯିବା। 3200 ଟଙ୍କା। ମାତ୍ର 3200 ଟଙ୍କା ରହେବା ଇ ଶାଢ଼ୀ ଦାମ। ଯୁଡ଼ା ଯୁଡ଼ା କହିଲେ ଯୁଡ଼ା ଯୁଡ଼ା ମିଲିଯିବା। ଯୁଡ଼ା ଯୁଡ଼ା କହିଲେ ଯୁଡ଼ା ଯୁଡ଼ା ମିଲବା। ଠିକ୍। ଦେଖୁନ୍। ଗୋଟେ ଦେଖୁନ୍। ଡବଲ ଧଡ଼ିରେ। ଡବଲ ଧଡ଼ିରେ। ଏଟା ବି ଯୁଡ଼ା ଅଛି। ଦେଖୁନ୍, ବଡି ପାର୍ଟଟା ପୁରା ସାଇନିଂ ହଉଛେ, ଚମକ ହଉଛେ, ଦେଖି ପାରୁଛନ୍। ଏଟା ବଡି ହେ। ଏଟା ବଡି ହେ। ଏ ଦେଖୁନ୍, ଆଞ୍ଚଲ ସାଇଡ୍। ତାର ଆଞ୍ଚଲ ସାଇଡ୍। ଦେଖୁନ୍, କେତେ ସୁନ୍ଦର କଲେକ୍ସନ। ଏଟା 3600 ଟଙ୍କା। 3600 ଟଙ୍କା, 3600 ଟଙ୍କା ରହେବା ଆମର ଲାଗି ୱିଥ୍ ବ୍ଲାଉଜ ପିସ୍। ଆଉ ଦେଖୁନ୍, ମେହେନ୍ଦିରେ ଲାଲ, ଏଟା ସିଙ୍ଗଲ ଧଡ଼ିରେ ଅଛେ। ଆର୍ ମ୍ୟାରେଜ ସିଜନ ଲାଗି ସବୁଠାନୁ ଆଫୋର୍ଡେବଲ ପ୍ରାଇସ୍ କଲେକ୍ସନ ଦେଖୁନ୍। ଏଟା ତାର ଆଞ୍ଚଲ। ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ସବୁଥି ଆଇବା। ସବୁଥି ଆସବା ନା? ଆଚ୍ଛା, ଫାଇନାଲ କେତେ ପଡ଼ବା ଏଇଟା? ଏଟା 3200। 3200 ଟଙ୍କା। ଆର୍ ଦେଖୁନ୍, ଏଇଟା ଗୋଟେ କେନ୍ତା ଡିଜାଇନ ହେଇଛେ। ଏଟା ଗୋଟେ ଲାଲ କଲର, 3200। ଦେଖୁନ୍, ସେ କେନ୍ତା ଡିଜାଇନ ହେଇଛେ। ପୁରା ସେ ଫୁଲମାଲା ଗଥଲା ଲେଖେ ଡିଜାଇନ ହେଇଛେ, ଆପଣମାନେ ଦେଖି ପାରୁଛନ୍। ବ୍ଲାଉଜ ପିସ୍ ସହିତ ଏଇଟା ବି ଆପଣମାନେ ପାଇଯିବେ। 3D pattern ହେ, ତିନିଟା କଲର ଆଭେଲେବଲ ଅଛେ। ତିନିଟା କଲର ନାଇଁ? ଏହା ଦେଖୁନ୍। ଗୋଟେ ପିସ୍ ଦେଖେଇ ଦଉଛେ। ଗୋଟେ ପିସ୍ ଆପଣମାନେ ଦେଖୁନ୍। ଏଟା 3600 ଟଙ୍କାର। 3600। ଆପଣଙ୍କୁ ଇ ଡିଜାଇନରେ ତିନିଟା କଲର ମିଲିଯିବା, 3600 ପଡ଼ବା ଆପଣମାନଙ୍କୁ। ଆଉ ଦେଖୁନ୍, 3D ପ୍ୟାଟର୍ନରେ ଆପଣଙ୍କୁ ଶାଢ଼ୀ ମିଲୁଛି ଆଉ ଫୁଲ୍ ସାଇନିଂ ରହୁଛି। ତିନିଟା କଲର ମିଲିଯିବା ଇ ଗୁଟେ ଡିଜାଇନରେ। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଏତାର ବି ଦେଖୁନ୍। ଏ ଦେଖୁନ୍ କଲେକ୍ସନ। କଲର ମିଲିଯିବା। ଚାରିଟା କଲର ନି? ଓ, ଆପଣମାନେ ପହଲା ଦେଖୁନ୍, ଇଟା ଟିହା କଲର ଆଉ ଲାଲ କଲରରେ ବହୁତ ସୁନ୍ଦର ଲାଗୁଛେ। ଏଟା 3400 ଟଙ୍କା। ଏଟା 3400। ଏଟା ଆଞ୍ଚଲ। ଇ ଶାଢ଼ୀ ବି ଆମକୁ ଚାରିଟା କଲରରେ ମିଲିଯିବା ନାଇଁ? ହଁ। 3400 ଟଙ୍କା। ଏଟା ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, 3400। ଇ ଡିଜାଇନରେ ଚାରିଟା ଶାଢ଼ୀ ମିଲବା ଆପଣମାନଙ୍କୁ। ଆର୍ ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଏଟା ଦେଖୁନ୍, ପାଟ ଧଡ଼ିରେ। ପାଟ ଧଡ଼ି। 3D pattern. 3D pattern. ଫେର୍ ସିଙ୍ଗଲ ଧଡ଼ି ରହୁଛି ନାଇଁ କି? ହଁ। ସିଙ୍ଗଲ ଧଡ଼ି ରହୁଛି। ଲେକିନ୍ ଆଚ୍ଛା, ଇତାର ଆଞ୍ଚଲଟା ବି ଦେଖିଦେମା। ଆଉ ଇତାର କଲର ଭେରିଏଣ୍ଟ କିଛି ବାହାରି ଯିବା? ତାର ଏ ସିଙ୍ଗଲ ପିସ୍। Single piece. ଫାର୍ଷ୍ଟ ଟାଇମ ପାଟ ଧଡ଼ି ହେଇଛେ, ତାର ସୂତା ଧଡ଼ି ଦେଖସନ୍। ଆଚ୍ଛା। ଏଟା 4000 ଟଙ୍କାର। 4000 ଟଙ୍କା ରହେବା। ସବୁ କଲେକ୍ସନ ଆପଣମାନେ ଦେଖବାର ସୁରେ ସୁରେ ପାସରି ନାଇଁ ନେବେ, ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନଶଟ ମାରୁନ୍। ପୁରା ନୂଆ। ତାର ଏ ଦେଖୁନ୍। ଦେଖୁନ୍ କେତେ ବଢ଼ିଆ ହେବାର। ପୁରା କାଁ ବୋଲସନ୍ ଯେ, ମାନେ ଗାଁ ଗଲିଆ ଦୃଶ୍ୟ ଇଥି ପୁରା ଅଙ୍କିତ କରା ହେଇଛେ। ଦେଖୁନ୍, ପୁରା ଗାଁ ଗଲିଆ ଦୃଶ୍ୟକେ ପୁରା ଥୁଇ ନେଇଛନ୍। ଫୁଲ ବଡି। ଏ ଦେଖୁନ୍, କେତେ ସୁନ୍ଦର କଲେକ୍ସନ। ଦେଖି ପାରୁଛନ୍? ଏଟା 3800 ଟଙ୍କା। 3800 ଟଙ୍କା। ବଢ଼ିଆ, ସେ ଆଫ୍ରିକା ଡିଜାଇନ ବୋଲ କି କାଁ ବୋଲ, ପୁରା ହେ ହିସାବେ ହେଇଛେ। ପୁରା ଘର ଦେଖୁନ୍ ଫୁଲ ହେଇଯାଇଛେ ଶାଢ଼ୀ। ଆପଣମାନେ ବହୁତ ଜଲଦି ଜଲଦି ପହଞ୍ଚୁନ୍। ଆଉ ସୂତା ଖୋଲା ହଉଛେ ହେଲେ ପୁରା ନୂଆ ଷ୍ଟକ୍ ହି। ପୁରା ନୂଆ ଷ୍ଟକ୍ ଦେଖୁନ୍, ପୁରା ଏଟା ଆପଣମାନଙ୍କର ଆଖି ସାମ୍ନାରେ ସୂତା ଖୋଲା ହଉଛେ। ଆଉ ଦେଖୁନ୍। ଡିଜାଇନ। ଏଟା ଥାନ ଡିଜାଇନ ଅଛି ନା? ଏଟା ଧଡ଼ି ଡିଜାଇନ। ଆଚ୍ଛା, ଦେଖୁନ୍। ଏଟା ଫୁଲ ବଡି ଏନ୍ତା ହେବା। ତାର ଆଁଚଲ ଦେଖୁନ୍ କେତେ ୟୁନିକ୍। ଏ ଦେଖୁନ୍, ଏଟା ବଟଲ ଗ୍ରୀନ ହେ, ବ୍ଲାକ୍ ନୁହେଁ ସେ, ବଟଲ ଗ୍ରୀନ ଆଉ ରେଡ୍ ରେ ଅଛେ। ତାର ଆଁଚଲ। ଦେଖୁନ୍। ତାର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଆପଣଙ୍କୁ ଇ ହିସାବେ କାମ ମିଲବା। ଏଟା 4000 ଟଙ୍କାର। 4000 ଟଙ୍କା ଆପଣଙ୍କୁ ପଡ଼ି ଯିବା। କଲେକ୍ସନ ସବୁ ଦେଖି ପାରୁଛନ୍। ଆମେ ଧୀରେ ଧୀରେ କରି ସବୁ ନୂଆ କଲେକ୍ସନ ଦେଖମା, ସାନ ବଡ଼ ପାଟ ପୁଟା ବି ସବୁ ଦେଖମା। ଯୁଡ଼େ କଲର ଆସବା। ଯୁଡ଼େ କଲର। ଏ ଦେଖୁନ୍, ପେରେ ପେରେ କଲେକ୍ସନ ଆପଣଙ୍କୁ ଇ ଡିଜାଇନ ରେ ଦୁଇଟା କଲର ରେ ମିଲିଯିବା। ଦେଖୁନ୍ ପୁରା ଶାଢ଼ୀର ଲୁକ୍। ଇତାର ଆଁଚଲ ସାଇଡ୍, ବଡି ସାଇଡ୍ ଦେଖୁନ୍। ଆଁଚଲ। ବଡି ସାଇଡ୍ ନାଇଁ କେଁ? ହଁ। ବଢ଼ିଆ। ଏଟା ମାତ୍ର 3600 ଟଙ୍କା। 3600 ଟଙ୍କା। ବଢ଼ିଆ, 3600 ଟଙ୍କା ରହେବା ଆମର ଲାଗି। ଆପଣମାନେ ଶାଢ଼ୀକେ ପୁରା ଭଲ୍ ଭାବେ ଦେଖି ପାରୁଛନ୍। ନେକ୍ସଟ କଲେକ୍ସନ କାଣା ବାହାରି ଯିବା, ସୁମିତ ଭାଇ? ନାଇଁ, ବାହାର କରୁଛନ୍। ବହୁରୁଛନ୍। ଆରେ ବାହ, ରାମା ଗ୍ରୀନ ଆଉ ଲାଲ ରେ। ହଁ। ଦେଖୁନ୍, ରାମା ଗ୍ରୀନ ଆଉ ଲାଲ କଲର ରେ କଲେକ୍ସନ ଦେଖୁନ୍। ଏଟା ଏଇ ପାଟ ଧଡ଼ି ଆସବା। ପାଟ ଧଡ଼ି ହେ ନା? ହଁ। ଏ ଦେଖୁନ୍, ପାଟ ଧଡ଼ି ଆସୁଛେ। ଆଉ ଦେଖୁନ୍, ଇଥି ଝୁଟି କାମ ବି ପଡ଼ିଛେ। ଏଟା ତାର ଆଁଚଲ ହେ। ପୁରା ଯେନ୍ଟା ସେ ଧଡ଼ି ସପଟା ଶାଢ଼ୀ ପିନ୍ଧଲା ଲେଖେ ଲାଗବା ଆପଣଙ୍କୁ। ଦେଖୁନ୍। ତାର ଫୁଲ ବଡି। ପୁରା ଫୁଲ body. Rama green colour. I think 4500। 4000 ଟଙ୍କା ପଡ଼ବା। 4000 ଟଙ୍କା। ହଁ। ଦେଖୁନ୍, 4000 ନାଇଁ କେଁ? ଦେଖୁନ୍। Same, same. ଇଟା ଘେର୍ ରେ ଇଟା କାମ ପଡ଼ବା ନାଇଁ କେଁ? ବଢ଼ିଆ, ସେମ୍ ରହୁଛେ। ସେମ୍ ଟା ଯୁଡ଼େ ପିସ୍ ଅଛେ। ଯୁଡ଼େ ପିସ୍ ଅଛେ। ଦେଖୁନ୍, 4000 ଟଙ୍କାରେ ଆପଣମାନେ ପାଇଯିବେ। ତାର ବାଦେ ଦେଖୁନ୍। ସବୁ କଲେକ୍ସନ ଅଛେ। ବହୁତଟି ଅଛେ ମୋର୍ ପାଖେ, ଯେନ୍ଟା ମତଲବ ଖାସ୍ ଆନିଛୁଁ, ଖାସ୍ ଦେଖାବା ଲାଗି ଥିସି, ସେଟା ମାନେ, ଆଉ ବାକି ଖାସ୍ କଲେକ୍ସନ ମାନେ ବି ଆମେ ରଖିଥିସୁଁ। ସବୁଟା ଦେଖି ନା ବୋଲି ଯେନ୍ଟା ଖାସ୍ ଦେଖାବାର ଥିସି, ସେଟା ହିଁ ଦେଖାସୁଁ। ଚଲୋ, ଠିକ୍। ଆପଣ ଖାଲି ଘରକେ ଭିଜିଟ କରୁନ୍ ଯେ ଠିକ୍ ରହବା। ଫଟୋଟା ଟିକେ ସୁବିଧା ହଉଛେ ଦେବାର। ଏଇ କଷ୍ଟମର ରହିଗଲେ ଫଟୋ ବେଶୀ ଭିଡ଼ ଭାଡ଼ ହେଇଗଲେ ଅସୁବିଧା ହଉଛେ, ବେଶ ସେଟା ଇଏ। ଟିକେ ଆପଣ ମ୍ୟାନେଜ କରବେ ହେବା। ହଁ। ଏଟା ଗୋଟେ ଦେଖୁନ୍ ନୂଆ କଲେକ୍ସନ। ଦେଖୁନ୍, ପୁରା ଶାଢ଼ୀର ଲୁକ୍ ଦେଖୁନ୍, ୟଙ୍ଗ ଏଜ୍, ଓଲ୍ଡ ଏଜ୍ ସମସ୍ତଙ୍କୁ ମାନବା। ଏ ଦେଖୁନ୍, ବ୍ଲାଉଜ ପିସ୍ ସହିତ। ବଢ଼ିଆ, ବଢ଼ିଆ। ମିଲନ ଶାଢ଼ୀ ହେ। ମିଲନ ଶାଢ଼ୀ ନା? ହଁ। ଆର୍ ଇତାର ପୁରା ବଡିର କାମ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ଚମକଦାର କଲେକ୍ସନ। 5300 ଟଙ୍କା। 5300 ଟଙ୍କାରେ ଆସି ଯିବା। ଦେଖୁନ୍ କଲେକ୍ସନ। ୱାଓ। ପାଟ ଧଡ଼ି ରହିଛେ। ମନ୍ଦିର ପ୍ୟାଟର୍ନ ଆଉ ନର୍ତ୍ତକୀ ପ୍ୟାଟର୍ନ ରେ। ନର୍ତ୍ତକୀ, ଆମର କୋଣାର୍କ ଚକ୍ର, ସିଂହ। ବାଘ, ସିଂହ, ସବୁ ଅଛି। ସବୁ ଅଛି ନି କେଁ? ଆଉ ଇଟା ସାଇନିଂ ଧଡ଼ି, ଇଟା କାଣା ସୂତା କି ପାଟ ଏ? ଇଟା ପାଟ ସୂତା। ପାଟ ସୂତା ଧଡ଼ି ନି କେଁ? ହଁ। ପାଟ ସୂତା ଧଡ଼ି। ବଢ଼ିଆ। ତ ତାର ଆଁଚଲ ହେଟା ଦେଖଲେ? ଦେଖୁନ୍, ଇ କଲେକ୍ସନ ବଢ଼ିଆ ଲାଗଲା ଇଟା ବି। ତ ଇଟା କେତେ ରହେବା? 600 ଟଙ୍କା। 4600। ତ ଇ କଲେକ୍ସନ ଦେଖୁନ୍, ଭିଡିଓ ଚାଲିଛେ ଆଉ ଅର୍ଡର ହେଇ ସାରିଛେ। ଆମେ ଇଟାକେ ସାଇଡ୍ କରି ଦଉଛୁ, ଆପଣମାନଙ୍କୁ ଦରକାର ତ ଆପଣମାନେ ବି ପାଇପାରବେ। ଆମେ ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍, ଇ ଶାଢ଼ୀ, ଇଟା ବି ମିଲନ ଶାଢ଼ୀ ହେ। ଆଉ ଦେଖୁନ୍, କେତେ ସୁନ୍ଦର ଧଡ଼ି, କମ୍ ଉଷାର ଧଡ଼ି ରହୁଛେ, ଦେଖି ପାରୁଛନ୍। ପୁରା ଆନିମାଲ ପ୍ୟାଟର୍ନ ରେ ବଡି ପାର୍ଟଟା ୱାର୍କ ହେଇଛେ। ଏ ଦେଖୁନ୍, ଯେନ୍ତା କାଁ ବୋଲସନ୍ ଯେ, ବ୍ଲାଉଜ ପିସ୍ ବି ରହୁଛେ, ନାଇଁ କେଁ? ବଢ଼ିଆ, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଇତାନୁ ଖୁସି କଥା ଆମର ଲାଗି ଆଉ କାଣା ହେବା? ଦେଖୁନ୍। ଏଟା ବି ପୁରା 5300 ଟଙ୍କା। 5300 ଟଙ୍କା। ଆମର ସାଙ୍ଗେ ଯୁଡ଼ି ହେଇଥନ୍। ଦେଖୁନ୍, କେତେ ମାତ୍ରାରେ ଶାଢ଼ୀ ଆଜି ବାହାରୁଛେ, ଆପଣମାନେ ଦେଖି ପାରୁଛନ୍। ଖାଲି ଗଦା ଗଦା, ଟରକ ଟରକ, ଟ୍ରେନ୍ ଟ୍ରେନ୍ ବାହାରୁଛେ। ଆଉ ଦେଖୁନ୍, ଇ ଶାଢ଼ୀର କାମ ଦେଖୁଥିଲେ ଦେଖୁଥିବେ ଆପଣମାନେ, ଲୁଭେଇ ଯିବେ। ଦେଖୁନ୍ ଶାଢ଼ୀର କାମ, ମନ୍ଦିର ଡିଜାଇନ, ଟେରାକୋଟା ଡିଜାଇନ ରେ ହେଇଛେ। ଆଉ ପୁରା ଶାଢ଼ୀର ଲୁକ୍ ଦେଖୁନ୍। ସବୁ ଶୁଭ ଜାଗାରେ ଆପଣମାନେ ବ୍ୟବହାର କରିପାରବେ। ଗୁଠେ କଲା ସୂତା ଇଥି ନାଇନ। ଏଟା 4800 ଟଙ୍କା। 4800। ଏଟାର ଆଉ ଗୋଟେ ପିସ୍ ବି ଆସିଯିବା। ଏ ଦେଖୁନ୍, ଡବଲ ପିସ୍ ରହୁଛେ। ତ ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍, କିଛି ନା ହେଲେ ବି ଆଜି, ମାନେ ଆପ୍ରକ୍ସ, ମାନେ 1000 କଲେକ୍ସନ ଆସିଥିବା। ଏଟା ଗୋଟେ ଡବଲ ଧଡ଼ିରେ। ଏ ଦେଖୁନ୍, ଡବଲ ଧଡ଼ି କଲେକ୍ସନ। କୋଣାର୍କ ଡିଜାଇନରେ। କୋଣାର୍କ ଡିଜାଇନରେ ନି? ଇହାଦେ ବହୁତ ଜୋରସୋର ଡିମାଣ୍ଡ ରହୁଛେ କୋଣାର୍କ ଡିଜାଇନରେ ସମ୍ବଲପୁରୀ ଶାଢ଼ୀ। ପୁରା ରାମା ଗ୍ରୀନ କଲର। ଆଉ ଇ ଶାଢ଼ୀର ଲୁକ୍ ଦେଖୁନ୍, ବହୁତ ସୁନ୍ଦର ଲାଗଲା। ଏଟା 5300 ଟଙ୍କାର। 5300 ଟଙ୍କା। ଦେଖୁନ୍, 5300 ଟଙ୍କା ଆପଣମାନଙ୍କୁ ପଡ଼ବା ଇ ଶାଢ଼ୀ। ଦେଖୁନ୍, ଆର୍ ଗୁଟେ ଭେରାଇଟି, ପୁରା 3D ଲେଖେ ୱାର୍କ ହେଇଛେ ଆଉ ପୁରା ସାଇନିଂ ଦେଖୁନ୍, ପୁରା ରେଡିୟମ ଲେଖେ ଚମକୁଛେ ଶାଢ଼ୀ। ଦେଖୁନ୍, ପୁରା ଭଲସେ। ଦେଖଲେ, ଆର୍ ପୁରା ବଡି ସାଇଡ୍ ଦେଖୁନ୍, ଏକ ନମ୍ବର ଲାଗଲା। ଏଟା 4600। 4600 ଟଙ୍କା ଇ ଶାଢ଼ୀର ଦାମ ପଡ଼ି ଯିବା। ଦେଖୁନ୍, ଇ କଲେକ୍ସନ ପୁରାପୁରି ଏକ ନମ୍ବର ହେଇଛେ, ଆପଣମାନଙ୍କୁ ବାଛବାକେ ନାଇଁ ପଡ଼େ, ଆପଣମାନେ ସାଙ୍ଗେ ସାଙ୍ଗେ ନେଇଯାଉନ୍, ନାହେଲେ ଆପଣମାନଙ୍କର ଆଖି ସାମ୍ନାରେ ଆର୍ କିଏ ଘିନି ନେଇଯିବେ। ତାର ଆଞ୍ଚଲ। ଏଟା ତାର ଫୁଲ ବଡି। ଫୁଲ ବଡିଟା ନାଇଁ କେଁ? ହଁ। ଦେଖୁନ୍, ଫୁଲ ବଡି କାମ। ଏଟା 4600 ଟଙ୍କା। 4600 ଟଙ୍କା। ଫୁଲ ଆଫୋର୍ଡେବଲ ପ୍ରାଇସରେ ପୁରା ହେଭି ହେଭି କଲେକ୍ସନ। ଦେଖୁନ୍, ଶାଗୁଆର ଲାଲ। ଆର୍ ଇ ଶାଢ଼ୀ ଦେଖୁନ୍, ସେ ମହୁଲ ବେଟା କି ପତର ଟୁରା ଶାଢ଼ୀ ଲେଖେ ଲାଗୁଛେ। କଲର ମାନେ ଦେଖାମି ତାର? ପିଙ୍କ ସାଙ୍ଗେ ଆଇବା। ଏ ଦେଖୁନ୍, ପିଙ୍କରେ ବ୍ଲୁ ଆସୁଛେ, ରାମା ଗ୍ରୀନରେ ବ୍ଲୁ ଆସୁଛେ, ଆଉ ଇଟା ଗୁଟେ, ଇଟା ଟିକେ ଅଲଗ ଅଛେ। ଆଚ୍ଛା, ଇଟା କେତେ ପଡ଼ବା, ଇଟା ନାଇଁ ବତାଲେ? ଇଟା 4800 ଟଙ୍କା। 4800 ଟଙ୍କା, ନାଇଁ କେଁ? ଠିକ୍। ଲାଷ୍ଟ ତକ୍ ଭିଡିଓକେ ୱାଚ୍ କରୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ବାହାରିବା। ଦେଖୁନ୍ ଇ ଶାଢ଼ୀ, ସେ କାଣା ଦେଖୁନ୍, ଡବଲ ଧଡ଼ିରେ। ଆଉ ଦେଖୁନ୍, ଧଡ଼ି ସବଟା ବି ପଡ଼ିଛେ। ଏଟା 5800 ଟଙ୍କା। 5800 ଟଙ୍କା। ଆର୍ ଇ ଶାଢ଼ୀ ଦେଖୁନ୍, ସେ ମାନେ କୁଠି କୁଠି ହିସାବେ କାମ ହେଇଛେ, ଆପଣମାନେ ପେରେ ପେରେ କଲେକ୍ସନ ବି କହିପାରବେ। ଦେଖୁନ୍, ପୁରା ଆଞ୍ଚଲର କାମ। ତାର ଫୁଲ ବଡି। ଦେଖୁନ୍, ମଷ୍ଟର୍ଡ ୟେଲୋ ଆଉ ଡାର୍କ କଫିରେ। ଏଟା 4600 ଟଙ୍କା। 4600, ଲାଲ ଧଡ଼ିରେ କାମ ହେଇଛେ, ଲାଲ ଆଞ୍ଚଲ ବି ଆସବା। ସବଟା କାମରେ। ଏ ଦେଖୁନ୍, ତ ଆମେ ଇହାଦେ ଟିକେ ଉଞ୍ଚା ଉଞ୍ଚା ଦାମର କଲେକ୍ସନ ମାନେ ଦେଖମା। ଆଉ ଦେଖୁନ୍, ପୁରା ଡିଜାଇନର ମିଲନ ସବଟା ଦେଖି ପାରୁଛନ୍। ଦେଖୁନ୍ ପୁରା ଶାଢ଼ୀର କାମ। ଏଟା 6300 ଟଙ୍କା। 6300 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଫଟାଫଟ ଫଟାଫଟ ଆପଣମାନେ ପହୁଞ୍ଚୁନ୍, ଆଉ ଇ ସବୁ ଶାଢ଼ୀ ଘିନବାକେ ଚାହୁଁଛନ୍ ତ ଜଲଦି ଜଲଦି ଟିକେ ପହୁଞ୍ଚିବାକେ ଚେଷ୍ଟା କରୁନ୍। ଦେଖୁନ୍ କଲେକ୍ସନ କେନ୍ତା ହେଇଛେ। ଏଟା ବି 6300 ଟଙ୍କା। 6300 ଟଙ୍କା, ଆପଣମାନଙ୍କର ସୁବିଧା ହେବା। ଏ ଦେଖୁନ୍। ମାନେ ଆଉ ଗୋଟେ ଅଛି। ଏ ଦେଖୁନ୍, ଆର୍ ଗୁଟେ କଲେକ୍ସନ। ତ ଦେଖୁନ୍, ଏ ଦେଖୁନ୍, ଡବଲ ଧଡ଼ି କଲେକ୍ସନ ଦେଖୁନ୍। କଲେକ୍ସନ ଦେଖୁନ୍, କେତେ ସୁନ୍ଦର ହେଇଛେ। ଏ ଦେଖୁନ୍, ପୁରା ଭଲସେ। ଏଟା ବି 6300। 6300 ଟଙ୍କା, ନାଇଁ କେଁ? କଲେକ୍ସନ ମାନେ ବହୁତ ଅଛି ଇନୁ। ଆପଣ ଘରକେ ଭିଜିଟ କରୁନ୍, ମିଲିଯିବା। ଡବଲ ଧଡ଼ି ମାନେ ବି ଦେଖୁନ୍, ଆ ଦେଖୁନ୍। ଏ ସବୁ ଡବଲ ଧଡ଼ି ଅଛେ। ପ୍ଲସ୍ ବ୍ଲାଉଜ ପିସ୍ ୱାର୍କ ବାଲା ବି ଅଛେ ଆଭେଲେବଲ। ଘରକେ ଭିଜିଟ କରୁନ୍। ଏଟା ମାନେ ଦେଖବେ। ଆଉ ଆଜିର ଯେନ୍ଟା ଖାସ୍ ଖାସ୍ କଲେକ୍ସନ କହୁଥିଲୁ, ଦେଖୁନ୍। ଏ ଦେଖୁନ୍, ୱାଓ। ଦେଖୁନ୍, ଇ କଲେକ୍ସନ ଦେଖବାର୍ ଲାଗି ଆଁଖି ତରସି ଯାଇଥିଲା। ବର୍ତ୍ତମାନ ଦେଖୁନ୍, ଆସି ଯାଇଛେ। ତାର ଆଁଚଲ, ଇଟା ବଡି। ବିହା ଲଗନ ଲାଗି ସବୁଠାନୁ ବେଷ୍ଟ ଜବରଦସ୍ତ କଲେକ୍ସନ ଦେଖୁନ୍। ଆଁଚଲ। ମିଲନ ଶାଢ଼ୀ ଦେଖୁନ୍, ପେପର ଡିଜାଇନ ସାଙ୍ଗେ ଆର୍ ବାନ୍ଧ ଦେଖୁନ୍ କେନ୍ତା ପଡୁଛେ। ଦେଖୁନ୍, ବ୍ଲାଉଜ ପିସ୍ ଆଏବା ନା? ଏଟା 8400 ଟଙ୍କା। 8400 ଟଙ୍କା। କଲେକ୍ସନ ଦେଖୁନ୍, କେତେ ସୁନ୍ଦର ହେଇଛେ। ତାର ବାଦେ ଦେଖୁନ୍। ଏଟା ଗୋଟେ ଦେଖୁନ୍, ବଡ ଧଡ଼ି ରହିଛେ। ଉତ୍କଳ ଲକ୍ଷ୍ମୀ କନସେପ୍ଟରେ ଶାଢ଼ୀ ଦେଖୁନ୍, ଆପଣମାନେ ସିଙ୍ଗଲ ଧଡ଼ି ଦେଖିଥିବେ, ଡବଲ ଧଡ଼ି ଦେଖିଥିବେ, ସୂତା ଧଡ଼ି ଦେଖିଥିବେ, ପାଟ ଧଡ଼ି ଦେଖିଥିବେ, ହେଲେ ଏତ୍କି ଉତ୍ସାହରେ ଦେଖି ନାଇଁ ଥିବେ। ଦେଖୁନ୍, ଇଟା କେତେ କହୁଛନ୍? ଏଟା 7200। 7200 ଟଙ୍କା। ତ ଦେଖୁନ୍, ଭିଡିଓ ବନା ଚାଲିଛେ, ଆଉ ସୁମିତ ଭାଇଙ୍କ ସେ ଘରେ ବି ଭିଡ ହେଇ ସାରିଛେ, ଇଆଡ଼େ ବି କଷ୍ଟମର ଭିଡ ହେଇ ସାରିଛନ୍, ସମସ୍ତେ ୱେଟିଂରେ ଅଛନ୍। ମାଫ କରବେ ମତେ। ଦେଖୁନ୍, ଏ କଲେକ୍ସନକେ। ବ୍ଲାଉଜ ପିସ୍ ୱାର୍କ କଲେକ୍ସନ ମାନେ। Blouse piece work collection. ଆଚ୍ଛା, ଆଚ୍ଛା, ଦେଖୁନ୍, blouse piece work collection, 7400, 7400 ଟଙ୍କା। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ସହିତ ଆସୁଛେ, 7400 ଟଙ୍କା। ତ ଦେରି କରବେ, ହେଲୁଆ ହେବେ, ଇ ସବୁ କଲେକ୍ସନ ଆପଣମାନେ ପାଇବେ ନାଇଁ ପାଇବେ, କିଛି ଗ୍ୟାରେଣ୍ଟି ନାଇଁ ନ। ଦେଖୁନ୍, blouse piece work collection. Blouse piece work collection. ଏଟା 9400 ଟଙ୍କା। 9400 ଟଙ୍କା। ଦେଖୁନ୍ କେନ୍ତା କାମ ହେଇଛେ। ଡେବ୍ରିଗଡ଼ର ଜିଲ୍ଲା ମଜୁର ଆଞ୍ଚଲ ଥି ଦେଖୁନ୍ ଥୁଆ ହେଇଛେ, ବ୍ଲାଉଜ ପିସ୍ ସହିତ ଆସୁଛେ। ଦେଖଲେ ପୁରା ଶାଢ଼ୀର ଲୁକ୍ ଦେଖୁନ୍ କେତେ ସୁନ୍ଦର ହେଇଛେ। ଫଟାଫଟ ପହଞ୍ଚି ଯାଉନ୍ ସୁମିତ ଭାଇ ଘରକେ। ଦେଖୁନ୍, ସବୁଟା ଆସବା କଲେକ୍ସନ ମାନେ। ଦେଖୁନ୍, କଲେକ୍ସନ ଦେଖୁନ୍, ଦେଖୁଥିଲେ ଦେଖୁଥିବେ, ଆର୍ କେନ୍ତା ହେଇଛେ ଆପଣମାନେ ଇ ଶାଢ଼ୀକେ ଭଲସେ ଦେଖୁନ୍। ଡବଲ ଧଡ଼ିରେ ମିଲବା। 9600 ଟଙ୍କାର। 9000? 600। 9600। ଡବଲ ମିଲନ ସପ୍ଟା ଦେଖୁନ୍, ଧଡ଼ି ସପ୍ଟା ଦେଖୁନ୍। ଏ ଦେଖୁନ୍, ଇଟା ବି ମୟୂରୀ ଆଞ୍ଚଲ ଏ। ଦେଖଲେ, ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ରହୁଛେ ସବୁଥି। ଆପଣମାନେ ଶାଢ଼ୀ ମାନେ ବହୁତ ଅଛେ, ଦେଖୁନ୍। ୱାଓ, ଦେଖୁନ୍, କଲେକ୍ସନ ଦେଖୁନ୍, ପୁରା ନୂଆ କଲେକ୍ସନ। ଆଉ ଇ ଶାଢ଼ୀର ଲୁକ୍ ଦେଖୁନ୍, ଇ ଶାଢ଼ୀର ଲୁକ୍ ଦେଖୁନ୍ କେନ୍ତା ହେଇଛେ। ପୁରା ଧଡ଼ି ବାନ୍ଧରେ ରହୁଛେ, ଧଡ଼ି ସପ୍ଟା, ଆନିମଲ ପ୍ୟାଟର୍ନରେ ବଡି ପାର୍ଟ ହେଇଛେ। ଆର୍ ଦେଖୁନ୍ ଆଞ୍ଚଲ ସାଇଡ୍ ଦେଖଲେ, ଜଲଦି ଜଲଦି ଆପଣମାନେ ପହଞ୍ଚୁନ୍। ଆର୍ ଦେଖୁନ୍, ବ୍ଲାଉଜ ପିସ୍ ସହିତ ରହୁଛେ। ଏଟା 8200 ଟଙ୍କା। 8200 ଟଙ୍କା। ସୁମେଶ ଭାଇ, ଜୁହାର। ଜୁହାର। ଭଲ ଅଛନ୍ ତ? ସବ୍ ଭଲ। ଚାଲ, ଦେଖୁନ୍, ଆର୍ କିଛି କଲେକ୍ସନ ଆମେ ଦେଖମା। ବହୁତ ସାରା କଲେକ୍ସନ ଅଛି ଆଜି, ଦେଖୁ ଦେଖୁ, ଯେତେ ଦେଖିଲେ ବି ସରେ ନାଇଁ। ଦେଖୁନ୍। ଏଟା ଦେଖୁନ୍। ଫୁଲ ଡିଜାଇନର କଲେକ୍ସନ ଦେଖୁନ୍। ମ୍ୟାରେଜ ସିଜନ ଲାଗି, ପାର୍ଟି ପ୍ରୋଗ୍ରାମ ଲାଗି ପୁରା ଫୁଲ ଡିଜାଇନର କଲେକ୍ସନ। 11,000, 12,000 ଆପଣଙ୍କୁ ପଡ଼ିଯିବା। ବାକି ଇନୁ ନେବେ ତ ସୁମିତ ଭାଇଙ୍କ ରେଟ୍ ଲାଗବା। ଏଟା 8500 ଟଙ୍କା। 8500 ଟଙ୍କା। ଏଟା ଗୋଟେ ଦେଖୁନ୍। ଏ ଦେଖୁନ୍, ଇ କଲେକ୍ସନ ଦେଖୁନ୍ କେନ୍ତା ହେଇଛେ, ପୁରାପୁରି ଲେଟେଷ୍ଟ ଏ ଦେଖୁନ୍, ପୁରା ଲେଟେଷ୍ଟ ଏ। ଯେ ନେବାକେ ଚାହୁଁଛନ୍ ଜଲଦି ଜଲଦି ନେଇଯାଉନ୍, ନାହେଲେ ଆର୍ କିଏ ଘିନି ନେଇଯିବେ। ପୁରା ଲେଟେଷ୍ଟ କଲେକ୍ସନ। ଦେଖୁନ୍ କେନ୍ତା ଆଞ୍ଚଲ ହେଇଛେ, ଆଉ ବଡି ସାଇଡଟା ବି ଦେଖେଇ ଦଉଛେ। ଯେ ନେବାକେ ଚାହୁଁଛନ୍ ଜଲଦି ନେଇଯାଉନ୍। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ଆସବା। 10,000 ଟଙ୍କା। ହଁ। ଠିକ୍ ହେ, 10,000 ରହେବା ଆମର ଲାଗି। ତାର ବାଦେ ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍, ଇ ଶାଢ଼ୀକେ ଦେଖୁନ୍ କେନ୍ତା ହେଇଛେ। ଏ ଦେଖୁନ୍, କଲେକ୍ସନ ଦେଖୁନ୍ କେନ୍ତା ହେଇଛେ। କେତେ ବଡ଼ ଧଡ଼ି ଦେଖୁନ୍। ବାପ ରେ ବାପ। ଆଉ ମିଲନ କେତେ କାମ। ବାପ ରେ ବାପ, ମିଲନ ସପ୍ଟା ଦେଖି ପାରୁଛନ୍ କେତେ ଉଷାର ହିସାବେ କାମ ହେଇଛେ। ଆର୍ ଇ ଶାଢ଼ୀ ଦେଖୁନ୍ କେତେ ସୁନ୍ଦର ଗୁଟେ ଝୁଟି ପଡ଼ିଛେ। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସୁଛେ। ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଦେଖୁନ୍, ସୁମିତ ଭାଇ, ଟିକେ ପ୍ରାଇସ୍ କନଫର୍ମ କରିଦଉନ୍। ଏଟା 7700 ଟଙ୍କା। 7700 ଟଙ୍କା। ଇଟା ଗୋଟେ ଦେଖୁନ୍। ଲାଷ୍ଟ ଶାଢ଼ୀ କରୁଛୁଁ, କାହିଁକି ଆଜି ଟିକେ ଭିଡ଼ ହେଇ ବସଲାନ। ବହୁତ, ବହୁତ ଭିଡ଼ ହେଇଗଲା। ହଁ, ହେଥିଲାଗି ଦେଖେଇ ନା ହେବାର ବେଶୀ। ଆଉ ବି ଘରକେ ଖାଲି ଭିଜିଟ କରୁନ୍, ବହୁତ ଶାଢ଼ୀ ମାନେ ଦେଖି ପାରବେ। ପାଟ, ଆଉ ଇଟା ତାର ପହଲାନୁ ବତେଇ ଦଉଛେ, ଆମର ମିକ୍ସ ପାଟ ମାନେ ଦେଖୁନ୍ ବହୁତ ଅଛେ। ଇନୁ ଅଛେ। ଦେଖୁନ୍, ଏନ୍ତା ମିକ୍ସ ପାଟ ମାନେ ବହୁତ ଆସବା। ହେଲା। ଇନୁ ଅଛେ। ଆଉ ଅରିଜିନାଲ ପାଟ ମାନେ ବି ଅଛେ। ଆଉ ଦେଖୁନ୍, ଅରିଜିନାଲ ପାଟ ମାନେ ବି ଆଭେଲେବଲ ଅଛେ। ଆପଣ ଖାଲି ଘରକେ ଭିଜିଟ କରୁନ୍, କାହିଁ ଗୁଟେ ଭିଡିଓରେ ସବୁ କଭର କରି ନା ହୁଏ ବୋଲେ ନାଇଁ ଦେଖି ହେବା। ଆପଣଙ୍କର ଲାଗି ଦିନେକା ପାଟର ବି ସେପାରେଟ ଭିଡିଓ ଦେବେ। ଦେମା। ଆଉ କଟନ ପାଟ ତାର ସାଙ୍ଗେ ମିକ୍ସ ଥିବା। କଟନ ପାଟ ମାନେ ବି 6000 ନେଇକରି ଅଛେ। ଆଉ ଦେଖୁନ୍, ଏ ସବ୍ ଥପି, ଏଟା କଟନ ପାଟ। ଚଲୋ ଠିକ୍। ତ ଇ ଶାଢ଼ୀ ଟିକେ ଆମକୁ ଭଲସେ ହାଇଲାଇଟ କରିଦେବେ। ଆର୍ ଦେଖୁନ୍, ଇ ଭିଡିଓରେ ଆମେ ଇ ଶାଢ଼ୀ ନୁ ଏଣ୍ଡ କରମା। ଆର୍ ଶାଢ଼ୀ ଆଉ ଅଛେ, ଲେକିନ୍ ଗୁଟେ ଭିଡିଓରେ ସବୁ ଦେଖି ନା ହେବା। ବହୁତ ଭିଡ଼ ହେଇ ସାରିଛନ୍। ଆର୍ ଇ ଶାଢ଼ୀର କାମ ଦେଖୁନ୍, କେତେ ସୁନ୍ଦର ମୟୂରୀ, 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 ମୟୂରୀ କାମ ହେଇଛେ, ଦେଖି ପାରୁଛନ୍। ବ୍ଲାଉଜ ପିସ୍ ବି ଏଥି ଆଟାଚ୍ ଅଛେ। ଆର୍ ଦେଖୁନ୍ ପୁରା ଶାଢ଼ୀର ଲୁକ୍। ସୁମେଶ ଭାଇ, ଇତାର କେତେ ରେଟ୍ ଲଗାବେ? 8700। 8700। ଆଉ ଗୋଟେ ଟିସୁ ପାଟ ଗୋଟେ ଦେଖଉଛେ, ଦେଖୁନ୍। ଟିସୁ ପାଟ। ଆଚ୍ଛା, ୱାଓ, ଦେଖୁନ୍, ପୁରାପୁରି ହିରୋଇନ ଟିସୁ ପାଟ କଲେକ୍ସନ ଦେଖୁନ୍। ସିଲଭର କୋଟେଡ୍ ଅଛେ। କାଁ ବୋଇଲେ? Silver coated. Silver coated. ହଁ, ଶାଢ଼ୀରେ। ଆଚ୍ଛା, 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 ଦେଖୁନ୍। ସିଲଭର କାମ ହେଇଛେ ପୁରା। ଆଚ୍ଛା, ଆଚ୍ଛା, ଦେଖୁନ୍, ପୁରା ସିଲଭର କାମ ହେଇଛେ ନାଇଁ କି? ମାନେ ଗୁଟେ ଗୁଟେ ଡିଜାଇନ ଦେଖୁନ୍, ପୁରା ଡେଗେଇ ଡେଗେଇ ବାହାରୁଛେ। ଆରେ ବାପ ରେ, ଫାର୍ଷ୍ଟ ଟାଇମ୍ ଏନ୍ତା ଆଞ୍ଚଲ ଦେଖବାକେ ମିଲଲା। ବ୍ଲାଉଜ ପିସ୍ ବି ଦେଖ କେନ୍ତା ରହେବା। ଓ, ବ୍ଲାଉଜ ପିସ୍ ୱାର୍କ ବି ରହୁଛେ। ଦେଖ ଧଡ଼ି, ସିଲଭର କୋଟେଡ୍ ପୁରା ରହେବା। ଆରେ ବାପ ରେ, ଧଡ଼ି ବି ସିଲଭର କୋଟେଡ୍। ପୁରା ସିଲଭର କୋଟେଡ୍, ପୁରା ଶାଢ଼ୀ। ଭାଇ, ମାନେ ଅଲ୍ ଓଭର ପୁରା ଶାଢ଼ୀ ପୁରା ସିଲଭର କୋଟେଡ୍ ହେ। ସିଲଭର କୋଟେଡ୍ ଦେଖ ଶାଢ଼ୀ। ଦେଖୁନ୍, ସିଲଭର କୋଟେଡ୍ ଅରିଜିନାଲ ଟିସୁ ଶାଢ଼ୀ। ବଢ଼ିଆ। ସୁମେଶ ଭାଇ, ଏଥର କିଛି ଅଫର ଉପରେ ଡିସକାଉଣ୍ଟ ବାବଦରେ ନାଇଁ ବତାଲେ ଜି? ଡିସକାଉଣ୍ଟ ଆମର ନାଇଁ ନା ଦାଦା, ପୁରା ଅଫର ତ ହୋଲସେଲ ରେଟ୍ ଲାଗବା। ଅଫର ତ କିଛି ଦିଅ, ବିହା ସିଜନ ଲାଗଲା ନା। କିଛି ନା, ଏବେ ପୁରା ଜେନୁଇନ ରେଟ୍ ଲାଗବା, ଶସ୍ତା ନା ଲାଗଲେ କହବ। ଆଚ୍ଛା, ଆଚ୍ଛା, ଆଚ୍ଛା। ପୁରା ହୋଲସେଲ ରେଟ୍ ଲାଗବା। ପୁରା ହୋଲସେଲ ରେଟ୍। ଏଟା 35,000 ଟଙ୍କା। ଏଟା 35,000। ବାପ ରେ ବାପ, 35,000 ହେବା। ଇଥିରୁ କିଛି କମ ବେଶୀ ହେବା? ଆଉ କମ ନାଇଁ। ପୁରା ଲାଷ୍ଟ? ହଁ, ଲାଷ୍ଟ। ଚଲୋ ଠିକ୍ ହେ। ତ ସୁମିତ ଭାଇ, କିଛି ମେସେଜ ପହଞ୍ଚାବେ? ମେସେଜ ଏଟା ହେ କି ଆମରଟା ପୁରା ହୋଲସେଲ ରେଟ୍ ଲାଗୁଛେ। ଆଉ ଡିସକାଉଣ୍ଟ ଏନ୍ତା ଆମେ ଅଫର ହେଥିଲାଗି ନାଇଁ ଦଉଁ, କାହିଁକି ଆମେ ଜେନୁଇନ ରେଟ୍ ଦଉଛୁ। ଆଉ ଅଫର ଯଦି ଦେଇ ବସମା ବେଲେ ତ ଆମେ ବଢ଼େଇ କରି ତ ସବ୍ ଦଉଛନ୍। ହଁ। ହେଥିଲାଗି ଆମେ ଏନ୍ତା ଅଫର ଦଉ ନାଇଁ। ଆଚ୍ଛା, ଡାଇରେକ୍ଟ ପୁରା ଜେନୁଇନ ରେଟ୍। ଜେନୁଇନ ରେଟ୍। ଆପଣ ଘରକେ ଥରେ ଭିଜିଟ କରୁନ୍, ଶାଢ଼ୀର ରେଟ୍ ଦେଖବେ ବେଲେ ଜାନି ପାରବେ କି ଆଏ କି ନାଇଁ। ଚଲୋ ଫିର ଠିକ୍ ହେ। ତ ଭିଡିଓ କେ ଇନେ ଷ୍ଟପ୍ କରମା। ହଁ। ତ ଏକା ସାଙ୍ଗେ ଦଦା ଭାଇକୁ ମୋର୍ ଜୁହାର।